ଆଜ୍ଞା ନମସ୍କାର, ଆପଣମାନକେ ସ୍ୱାଗତ କରୁଛେଁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଏସ୍ ଭୂଷଣ ବ୍ଲଗ୍‌ର ଆଉ ଗୁଟେ ନୂଆ ବ୍ଲଗ୍‌କେ। ତ ଆପଣମାନେ ଦେଖିପାରୁଥିବେ କି ମୁଇଁ କେନେ ଅଛେଁ। ମୁଇଁ ଅଛେଁ ଆମର୍ ଗାଁର ଇନେ ଗୋଟିଏ ମୋଡ଼ ବନା ହେଇଛେ, ଯେନ୍ଟା କି ଟେଣ୍ଟ ଗାଡ଼ବାର୍ କଥା, ବାକି ଇନେ ଟେଣ୍ଟ ନି ଗାଡ଼ ହେବାର୍ ଆରୁ ମୋଡ଼ କରାହେଇଛେ ତାଲ୍ ପତରର। ତ ଚାଲନ୍ ଆପଣମାନକେ ଦେଖାସିଁ କି ଇନେ କାଏଁଥିର୍ ଲାଗି ମୋଡ଼ ଗାଡ଼ା ହେଇଛେ ଯେ। ତ ଇ ବ୍ଲଗ୍‌କେ ଲାଷ୍ଟ ତକ୍ ଦେଖୁଥାନ୍। ଆପଣମାନକେ ଯଦି ବ୍ଲଗ୍‌ଟା ଭଲ୍ ଲାଗ୍ବା, ଲାଇକ୍, ସେୟାର, କମେଣ୍ଟ ଆର୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍। ଆପଣମାନେ ଯେନ୍ ଦେଖୁଛନ୍, ଇଟା ମୋଡ଼, ତାଲ୍ ପତରର ମୋଡ଼ କରାହେଇଛେ। ଟେଣ୍ଟ କରବାର୍ ଜାଗା ନାଇଁ ବେ, ଇଟା ଗଛର ମୋଡ଼ କରାହେଇଛେ। କେଁ କାଜେ କି ଖାନା ଯଦି ଖାଇଲା ବେଲେ ଟେଣ୍ଟ ଯଦି ଗାଡ଼ିଥିବ ବେଲେ ଖରା ଦିନେ ବହୁତ ଗରମସି ଆରୁ ଝାଲ୍ ମୁଡ଼୍ ଘେଁସରି ଯାଏସି। ତ ଖାନା ଖାଇବା ଲାଗି ଅସୁବିଧା ହେସି, ହେଥିର୍ ଲାଗି ଇନେ ଇ ଗଛ୍ ପତର୍, ଡାଲ୍ ପତରର ମୋଡ଼ ତିଆରି କରାହେଇଛେ। ପୁରୁନା ଜମାନାର ଷ୍ଟାଇଲ୍ କରାହେଇଛେ। ଆଉ ଇନେ ହେବା ରନ୍ଧା ରୁନ୍ଧି, ଚୁଲ୍ ବନା ହେଇଛେ, ଚୁହ୍ଲା ଏବେ ତିଆରି କରାହଉଛେ, ତ ରେଡି ନି ହେବାର୍ ତାଲି। ଇଟା ବନା ହେଇଛେ ତିନଟା ଚୁହ୍ଲା। ଆଉ ଇନେ ବର୍ଷା ହେବାର ଚାନ୍ସ ବି ଅଛେ, କେଁ କାଜେ କି ବର୍ଷା ହେଲେ ଅସୁବିଧା ହେ, ରନ୍ଧା ରୁନ୍ଧି କରବାଟା ପେନ୍ ସବୁ ହେଇଯିବା। ହେଥିର୍ ଲାଗି ଇଟାକେ ଉତରା ହେଇଛେ, ଛେନ୍ ଭଲିଆ କରାହେଇଛେ। ଇ ଯେନେ ରନ୍ଧା ହେବା ହେ ପାଖେ। ଆଉ ଇନେ ଅଛନ୍ ଇଟା ଆମର୍ ବାଚା, ତାର୍ ସାଙ୍ଗେ ଖରିଆର୍ ଯିବାର୍ ଅଛେ, ତ ହେଥିର୍ ଲାଗି ମୁଇଁ ଆସିଛେଁ ଇନେକେ। ବର୍ଷା ଲାଗି ଇଟା ଜରି ଜୁରା ଢାକବାକେ ସୁବିଧା ହେବା, ତ ହେଥିର୍ ଲାଗି ଇନେ ଉତରେ ଦିଆ ହେଇଛେ। ତ ଆମେ ଏବେ ଯାଉଛୁଁ ବସ୍ତି ଆଡ଼େ। ନା ଟିକେ ସାଇଡ୍ ନେ କରାହେଇଛେ, ଖାନା ଖୁନି ଖାଇବା ଲାଗି ଯାଉଛୁଁ ବସ୍ତି। ଇଟା ହଉଛେ, ଆପଣମାନେ ଦେଖିପାରୁଥିବେ ମନ୍ଦିରକେ ଦେଖିକରି କାଣା ଯେ, ତ ଇଟା ଗୁଟେ ପ୍ରହରୀ ମଣ୍ଡପ ଏ। ପ୍ରହରୀ ମଣ୍ଡପ ଚାରିଆଡ଼େ ବି ସେ ଗଛର ଇ ପତର ଛାଇଁ କରାହେଇଛେ। ଇନ ହେବା ପହରି, 16 ପହରି ହେବା। ତ ଆପଣମାନକେ ବି ଅନୁରୋଧ କି ପହରି ଦେଖି ଆସବେ। 26 ତାରିଖ କଲସ ଯାତ୍ରା ଅଛେ, ଆଉ 27, 28 2 ଦିନ 16 ପହରି ନାମଯଜ୍ଞ ହେବା। ଏଟା ଖଣ୍ଡ ଖଣ୍ଡ ଆର୍ କାଟିଦେମୁ କା ବୋଲୁଥିଲେ ଯେ କାଟିଦେଲେ। ଗାଁର ପ୍ରହରୀ ମଣ୍ଡପ ଦେଖି ସାରଲା ପରେ ଆମେ ପହଞ୍ଚି ଯାଇଛୁଁ ଖରିଆର୍। ଜୁବିନ୍‌ର ପେଣ୍ଟ ସାର୍ଟ କାଲି ଅଣା ହେଇଥିଲା, ତ ସେଟା ନି ହେଲା, ହେଥିର୍ ଲାଗି ଚେଞ୍ଜ କରବା ଲାଗି। ଆରୁ ଭଲ୍ ଲାଗୁଛେ? ହଁ। अरे, तुमको तो कितना ବାଦାମ ଭଲ୍ ଲାଗଲା କେଁ? ବାଦାମ ଖେଲୁ, ତାପରେ ଫିର୍ ନେଲୁ ମିକ୍ସଚର 50 ଟଙ୍କା। ଖରିଆର୍ ଆସିଛୁ। ଆଉ ଜୁବିନ୍‌ର ପେଣ୍ଟ ସାର୍ଟ ଚେଞ୍ଜ କଲୁ, ଆର୍ ଏବେ ଯାଉଛୁ ଆଗକେ। ଇଲା ଏ ସେଓ କିଣି ପକେଇଛେ। କେତେ ନେବ ଯେ? 50 ଟଙ୍କା। ହେ ବାବୁ, ହେତ୍କି ତରାକେ ରଖବ କେ? ସିଧା କର। ଛୋଟ ଅଙ୍ଗୁର ନା? ଆମେ ଅଛୁ ଏବେ ଡେଲି ମାର୍କେଟରେ, ଆଉ ଇନେ ଫଲମୂଲ କିଣାକୁଣି କଲୁ। विदेश वाला है। ରାସ୍ତାରେ ପୋଡ଼ ଭୁଏଁସ ଯାଉଛେ। ଇ ପାଖେ, ଇ ପାଖେ ଅଟକାବ, ଇ ପାଖେ ଅଟକାବ, ସେଟା ନେମୁ। କେଟା? ବେଲୁର। ଇ ପାଖେ। ଲେଫ୍ଟ ସାଇଡ୍‌କେ ମିଲବା କି ରାଇଟ୍ ସାଇଡ୍‌କେ ମିଲବା, ସେ ଲଗେ ହେ ଦୁକାନ ହେ ଏଟା। ଆର୍ ଟିକେ ଚାଲ ତାଲି। ଏଇଟା। ସାଇଡ୍ ନେ ଅଟକାବ, ଲେଫ୍ଟ ସାଇଡ୍‌କେ। ଲଗେ ଅଟକା ହେ। ସାଇଡ୍ କରି। ଆଉ ଏବେ ଯାଉଛୁଁ ଘର୍। ଆପଣମାନେ ଦେଖୁଥିବେ, ଏଇଟା ଗୁଟେ ବେଲୁନ୍ କିଣିନୁ। ତ ଏଇ ବ୍ଲଗ୍ ଇନେ ଶେଷ କରୁଛେଁ। ଆପଣମାନକେ ଯଦି ବ୍ଲଗ୍‌ଟା ଭଲ୍ ଲାଗବା, ଲାଇକ୍, ସେୟାର, କମେଣ୍ଟ ଆର୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍।